ନମସ୍କାର, ୟୁଟ୍ୟୁବ୍ ସମ୍ବଲପୁରୀ ଚ୍ୟାନେଲର ଆର୍ ଗୁଟେ ନୂଆ ଟେକ୍ ଭିଡିଓକେ ଆପଣମାନକୁ ସ୍ୱାଗତ। ପିଏମ୍ କିଷାନ ସମ୍ମାନ ନିଧି ଯୋଜନାରେ ଚାଷୀ ଭାଇମାନକର ଲାଗି ସରକାର ନେଇ ଆସିଛନ୍ 18 ନମ୍ବର କିସ୍ତି, ଯେନ୍ଟା କି ଘୋଷଣା କରି ସାରିଛନ୍। ଆପଣମାନେ ବି ସ୍କ୍ରିନରେ ଦେଖିପାରୁଥିବେ ଯେ ପିଏମ୍ କିଷାନ ଯୋଜନାରେ 5 ଅକ୍ଟୋବର 2024 ତାରିଖ ଦିନେ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ଚାଷୀ ଭାଇମାନେ ଲାଭ ଉଠେଇ ପାରବେ। ସିଧାସଳଖ 5 ତାରିଖ ଦିନେ ଚାଷୀ ଭାଇମାନକର ଆକାଉଣ୍ଟରେ ସିଧାସଳଖ ପଇସାଟା ଡିବିଟି ଆକାରରେ ଆଧାର ବେସ୍‌ରେ ପଡ଼ବା। ତ ଲିଷ୍ଟ ବି ଆସି ଯାଇ ସାରିଛେ, ଯେନ୍ ମାନେ କେନ୍ କେନ୍ ମାନେ ପାଇବେ। ମୁଇଁ ପୂର୍ବ ଭିଡିଓରେ ଦେଖେଇ ଦେଇଛେଁ ଯେ କେନ୍ତା କରି ଲିଷ୍ଟଟା ବାହାର କରି ପାରବେ। ଆଉ ଯେନ୍ ଚାଷୀ ଭାଇମାନେ ଯଦି ପଇସା ପାଏସନ୍ ପିଏମ୍ କିଷାନର, ସେମାନେ ଯଦି ଇଥର ଇ-କେୱାଇସି ଯଦି ନେଇ କରି, ଇଥିରେ ଲେଖା ହେଇଛେ ଯେ ଇ-କେୱାଇସି ମ୍ୟାଣ୍ଡେଟୋରି ବୋଲି ଲେଖା ହେଇଛେ। ଯେନ୍ ଚାଷୀ ଭାଇମାନେ ଯଦି ଇ-କେୱାଇସି କରି ନେଇ, ଗଲା ଥର ନୁ ଯଦି ନେଇ କରି, ଇଥର ସେମାନେ ଇ-କେୱାଇସି ନେଇ କରଲେ ପଇସାଟା ପାଇ ନି ପାରନ୍। ତ ଆପଣମାନେ କେନ୍ତା କରି ଇ-କେୱାଇସି କରବେ, ମୁଇଁ ଆପଣଙ୍କୁ କହି ଦଉଛେଁ। ଆମର୍ ଚ୍ୟାନେଲକେ ଯଦି ଆପଣମାନେ ନୂଆ ହେଇକରି ଆସିଛନ୍ ବଏଲେ ଚ୍ୟାନେଲକେ ଗୁଟେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। କାଁ ଲାଗି କି ଚ୍ୟାନେଲକେ ସବସ୍କ୍ରାଇବ୍ କରିଛନ୍ ବଏଲେ ଆପଣଙ୍କର ନିକେ ସବୁଦିନେ ନୂଆ ନୂଆ ମଜାଦାର ଟେକ୍ ଭିଡିଓ ମାନକୁ ଆପଣଙ୍କର ଲାଭ ଲାଗି ଯିବା। ଆଉ ବେଲ୍ ଆଇକନ୍‌କେ ଯଦି ଦବେଇଛନ୍ ବଏଲେ ଆପଣଙ୍କର ନିକେ ସିଧାସଳଖ ମେସେଜ ଅନୁସାରେ ଆମର୍ ଭିଡିଓଟା ପହଞ୍ଚିବା। ତ ଚାଲୁନ୍ ଆମେ ଭିଡିଓଟା ଷ୍ଟାର୍ଟ କର୍ମା। ଗୁଗଲ କ୍ରୋମକେ ପଲେଇ ଆସବେ, ଆପଣଙ୍କର ମୋବାଇଲର ଯେନ୍ସି ଗୁଟେ ବ୍ରାଉଜରକେ ପଲେଇ ଆସବେ, ଗୁଗଲନ ଲେଖିଦେବେ, ପିଏମ୍ କିଷାନ ଲେଖିଦେବେ। ତାର ଉପରେ ପଲେଇ ଆସବା, ଉପରେ ଉପରେ ପଲେଇ ଆସବା, ପିଏମ୍ କିଷାନ ସମ୍ମାନ ନିଧି ପଲେଇ ଆସବା। ଇ ଜାଗାରେ ପଲେଇ ଆସଲା ବେଲେ ଆପଣମାନେ ଦେଖୁଥିବେ, ଇନ ବହୁତ ଅପସନ୍, ଅଫିସିଆଲ ସାଇଟ୍‌କେ ପଲେଇ ଆସଲା। ତ ଇନ ବହୁତ ଅପସନ୍ ଦେଇଛେ। ଆପଣମାନେ ଇ-କେୱାଇସି କେନ୍ତା କରି କରବେ, ମୁଇଁ ଆପଣଙ୍କର ମୋବାଇଲରେ ସିଧାସଳଖ ଦେଖଉଛେଁ। ଆପଣଙ୍କର ଆଧାର କାର୍ଡରେ ମୋବାଇଲ ନମ୍ବର ଆକ୍ଟିଭେସନ୍ ଥିବାର କଥା। ଯଦି ଆକ୍ଟିଭେସନ୍ ନାଇଁ ନ ବଏଲେ ଆପଣମାନଙ୍କର ଇ-କେୱାଇସି ହେଇ ନି ପାରେ। କେନ୍ତା କରି ଇ-କେୱାଇସି କରବେ? ସିଧାସଳଖ ଯାଇକରି କେନ୍ସି ସିଏସସି ସେଣ୍ଟରକେ ଯାଇକରି ଆପଣମାନେ ଇ-କେୱାଇସି କରିପାରବେ, ନିଜର ଥମ୍ବ ବା ଫିଙ୍ଗର ପ୍ରିଣ୍ଟ ଦେଇକରି, ନିଜର ଆଙ୍ଗୁଠ ଚିହ୍ନା ଦେଇକରି ସେନ କରିପାରବେ। ତ ଯଦି ଆପଣମାନଙ୍କର ଯଦି ଆଧାର card mobile number link ଅଛେ ବଏଲେ ମୁଇଁ ଗୁଟେ ନୂଆ ହିସାବେ ଆଜି ଆପଣମାନକୁ ବତେଇଦେମି ଯେ ନିଜର ମୋବାଇଲରେ ବି କେନ୍ତା କରି ଆପଣମାନେ ଇ-କେୱାଇସିଟା କରିପାରବେ। ତ ସିଧା ପଲେଇ ଆମା ଆମେ ଅଫିସିଆଲ ସାଇଟ୍‌କେ। ପଲେଇ ଆସି ସାରିଲା ପରେ ଆପଣମାନେ ଏଇ ଜାଗାରେ ଦେଖୁଥିବେ, ଉପରେ ଉପରେ ବଇନି ଆଡ଼େ ଫାର୍ମର ରେଜିଷ୍ଟ୍ରେସନ ବୋଲି ଲେଖା ହେଇଛେ। ତାପରେ ତାର ତଲେ ଟିକେ ଇ-କେୱାଇସି ଲେଖା ହେଇଛେ, ତଲେ ଟିକେ ନୋ your status ଲେଖା ହେଇଛେ। ତ ଆମେ ଜାନମା ଏଇ ଜାଗାରେ ଇ-କେୱାଇସି, ଇ-କେୱାଇସି ବଟନକେ ଆମେ ଯଦି କ୍ଲିକ୍ କରିଦେଲା ବଏଲେ, ତାପରେ ସିଧାସଳଖ ଆପଣ ପଲେଇ ଆସବେ, ଓଟିପି ବେସ୍ ଇ-କେୱାଇସି ଇ ଜାଗାରେ ଲେଖା ହେଇଛେ। ଆପଣମାନେ ନିଜର ଆଧାର କାର୍ଡରେ ଯଦି ନିଜର ମୋବାଇଲ ନମ୍ବର ଆକ୍ଟିଭେସନ୍ ଅଛେ, ତ ଓଟିପି ବେସ୍ ଇ-କେୱାଇସି କରିପାରବେ। ଯଦି ନାଇଁ ନ ବଏଲେ ସିଏସସି ସେଣ୍ଟରକେ ଯିବାର ପଡ଼ବା। ଆମେ କେଁ କର୍ମା, ଇହାଦେ ନିଜର ଆଧାର କାର୍ଡରେ ଯଦି ଓଟିପି ବେସ୍‌ରେ ଇ-କେୱାଇସି ହେଇପାରବା କେନ୍ତା କରି ଦେଖମା। ଆପଣଙ୍କର ଆଧାର କାର୍ଡରେ ମୋବାଇଲ ନମ୍ବର ଅଛେ, ଆମେ କେଁ କର୍ମା, ଇ ଜାଗାରେ ଆଧାର ନମ୍ବର ଦେଇଦେମା। ଆଧାର ନମ୍ବର ଦେଇ ସାରିଲା ପରେ ଆପଣମାନେ ଦେଖୁଥିବେ, ପାଖେ ଥିବା ଗୁଟେ ସର୍ଚ୍ଚ ବଟନ ଗୁଟେ ଗ୍ରୀନ୍ କଲରର, ଇ ଜିନିଷଟାକେ ଆପଣମାନେ କ୍ଲିକ୍ କରିଦେବେ। ଇ ବଟନକେ କ୍ଲିକ୍ କରି ସାରିଲା ଆପଣମାନଙ୍କର ଯଦି ଇ ଇଣ୍ଟରଫେସଟା ଦେଖଉଛେ, ଇ ଇଣ୍ଟରଫେସ ଯଦି "e-KYC is already done" ଯଦି ଲେଖିଦେଲା ବଏଲେ ଆପଣମାନଙ୍କର ଆଗରୁ ଇ-କେୱାଇସି ହେଇଛେ। ଯଦି ଏନ୍ତା ଇଣ୍ଟରଫେସ ଯଦି ନି ଦେଖାଲା ବଏଲେ ଆପଣ କାଁ କରବେ, ସେ ଜାଗାରେ ଗୁଟେ ଆପଣଙ୍କୁ ଆପଣଙ୍କର ମୋବାଇଲକେ ଗୁଟେ ଓଟିପି ଯିବା, ଆପଣଙ୍କର ସେ ଓଟିପିଟା ସେ ଜାଗାରେ ଦେଇକରି ସବମିଟ୍ ବଟନକେ କ୍ଲିକ୍ କରିଦେଇ ସାରିଲା ପରେ ଆପଣଙ୍କର କେୱାଇସିଟା କମ୍ପ୍ଲିଟ୍ ହେଇଯିବା। ତ କେୱାଇସିଟା କେନ୍ତା କରି କରବେ ଆପଣମାନେ ଜାନିପାରଲେ। ଯଦି ଭଲ୍ ଭାବେ ଯଦି ବୁଝି ପାରିଛନ୍ ବଏଲେ, ଆଗକେ ଯଦି ଏନ୍ତା ନୂଆ ଭିଡିଓ ଦେଖବାର୍ ଲାଗି ଇଚ୍ଛା କରୁଛନ୍ ବଏଲେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ। ଆପଣମାନଙ୍କର ପାସ୍‌କେ ମେସେଜ ଅନୁସାରେ ଆମର୍ ଭିଡିଓଟା ଯାଇ ପାରବା।